ହ୍ୟାଲୋ ଗାଇଜ୍, ଆପଣମାନେ କେମିତି ଅଛନ୍ତି? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ବର୍ତ୍ତମାନ ଆଜି ଆମେ OSSCର ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍, ଆମେ କେତେଟା ନମ୍ବର ମ୍ୟାଥର କ୍ୱେଶ୍ଚିନ୍ ଆମେ ସଲ୍ଭ କର୍ମା। ଓକେ, ତ ପ୍ରଥମେ କାଣା ଅଛେ ଦେଖ, ପହଲା ନମ୍ବର କାଣା ଅଛେ ଦେଖ। ପହଲା କ୍ୱେଶ୍ଚିନ୍ ଅଛେ ଆମକେ, the average age of 10 students and their teacher is 20 years. If the teacher's age is exclude, their average age reduced by 2 year. What is the teacher's age? ବହୁତ ଇଜି। ତ ଆମେ ଗୋଟେ 10ଟା ଷ୍ଟୁଡେଣ୍ଟ, ପହଲା କ୍ୱେଶ୍ଚିନ୍ ବୁଝବାର ଅଛି। 10ଟା ଷ୍ଟୁଡେଣ୍ଟ ଏବଂ there teacher, ଏବଂ ସେ ଯେନ୍ ଶିକ୍ଷକ ଅଛନ୍ ସେମାନଙ୍କ ମିଶେଇ ଦେଲେ, 10ଟା ଟିଚର ଏବଂ ତାଙ୍କ ଶିକ୍ଷକ ବୋଲେ ସେ ଗୋଟେ ସପୋଜ ଧର ସେ ବୋଲେ 11 ଜଣ ଲୋକଙ୍କ ତାଙ୍କର ଏଭାରେଜ କାଣା ହେଇଛେ ଆମର 20 ଦେଇଛେ। ଓକେ, ଏବଂ if the teacher age is exclude ବୋଲିଦେଲା, ଏକ୍ସକ୍ଲୁଡ, ଏଟା ଧ୍ୟାନ ଦେବ। ଶିକ୍ଷକଙ୍କର ବୟସ ଯଦି ଆମେ ଏକ୍ସକ୍ଲୁଡ କରିଦେମା, ଏକ୍ସକ୍ଲୁଡ ବୋଲେ କାଣା? ବହରେ ଦେମା। Their average age reduce by 2 year. ତ ତାଙ୍କର ଯେନ୍ ଏଭାରେଜ ଥିଲା, ସେ ଏଭାରେଜଟା 2 ବର୍ଷ କମିଯିବା ବୋଲି କହୁଛେ, କମେଇ ଦିଅ ବୋଲଛି। ତ କମିଯିବା, ଆଗେ 20 ଥିଲା, ତ ଟିଚର ଏଜ୍କେ ଆମେ କାଟିଦେଲା କାଁ ବୋଲିଛେ, 2 ବର୍ଷ କମିଯିବା ତାଙ୍କର ଏଭାରେଜ। ତ କାଣା ହେଇଯିବା? 18 ହେଇଯିବା। 20ରୁ 2 କାଟିଦେମା ବୋଲେ 18 ହେଇଯିବା କି ନି? Then what is teacher age? ତ ଶିକ୍ଷକଙ୍କ ତାଙ୍କ ବୟସ କେତେ ବୋଲି କହୁଛେ। ବହୁତ ଇଜି ହେ। ତ ପହଲା କାଣା ଯେ ଆମେ ଜାଣିଛୁ, ଗୋଟେ ଏଭାରେଜ ବାହାର କରବାର୍ ଲାଗି କାଣା କହେସୁଁ ଆମେ? ଟୋଟାଲ ଯେନ୍ ସଂଖ୍ୟା ଥିବା ବା ଟୋଟାଲ ନମ୍ବର ଅଫ୍ ଯେନ୍ ଷ୍ଟୁଡେଣ୍ଟ ଅଛନ୍ ଇ ଜାଗାରେ ବା ଟିଚର, ସବକେ ମିଶେଇ ଦେମା। ଆର୍ ହେଲା, ଯେତେ ଥିବା ତାଙ୍କର ବୟସକେ ମିଶେଇ ଦେମା ଏବଂ ଯେତେ ଲୋକ୍ ଥିବେ ସେତ୍କିକେ ଡିଭାଇଡ଼ କର୍ମା, ସେଟା ହେଇସି ଆମର ଏଭାରେଜ। ତ ଏଭାରେଜ ପହଲା ହଉଛେ, ଦେଖ, ଏଭାରେଜ ଆମେ ବାହାର କନୁ ତ କାଣା ହଉଛେ ଦେଖ। ପହଲା ଆମେ ସପୋଜ ମନେ କର ନେଇଗଲୁ ଆମେ ଲେଟ୍ସ, ହେଲା, ଟିଚର ଏଜ୍କେ ନେଇଗଲୁ ଆମେ ଏକ୍ସ ନେଇଗଲୁ ସପୋଜ, ହେଲା, ଏକ୍ସ। ତ ଆମେ ଯଦି ଏଭାରେଜ ବାହାର କନୁ, 11 ଜଣର ଏଭାରେଜ ବାହାର କନୁ, 10ଟା ଷ୍ଟୁଡେଣ୍ଟ ଏବଂ ସେ ଟିଚର ଏଭାରେଜ ବାହାର କରମୁ ବୋଲେ କାଣା, ସବକର ବୟସ ଆମକେ ମିଶାନୁ। ସପୋଜ 10ଟା ଲୋକର ଷ୍ଟୁଡେଣ୍ଟର ବୟସ ଆମେ ଲେଖନୁ ଏଟା 10 ଷ୍ଟୁଡେଣ୍ଟ, ହେଲା, ଏଜ୍, ହେଲା, ପ୍ଲସ୍ ସେ ଆମର ଟିଚରର ଏଜ୍, ଯେନ୍ଟା ଟିଚରର ଏଜ୍ ବାଏ ଟୋଟାଲ, ଏଭାରେଜ ବାହାର କଲା ଟୋଟାଲ ଆମେ ଡିଭାଇଡ଼ କରସୁଁ। କେତେଟା ଜଣ ଅଛନ୍? 10ଟା ଷ୍ଟୁଡେଣ୍ଟ ଏବଂ ଜଣେ ଟିଚର, 11। ତ ଏତ୍କି ବାହାର କଲେ କେତେ ହଉଛେ ବୋଲି କହୁଛେ? ଅଲରେଡ଼ି ଆମକେ 20 ହେଇସି ବୋଲି କହୁଛେ, 20। ହେଲା, ତ 10ଟା ଟିଚର ଆମେ ଜାନଲୁ। ତ ଇ ଜାଗାରେ ଦେଖ, ଆମେ 10 ଷ୍ଟୁଡେଣ୍ଟସ୍ ପ୍ଲସ୍ ଟିଚର କାଣା ହେବା? ତ ଇ ଯେନ୍ ହରଣ ଅଛେ 11ଟା, ସିଆଡ଼େ ଗୁଣନ ହେଇଯିବା 20 ସଙ୍ଗେ। ତ ଗୁଣନ ହେଲେ କେତେ ହେବା? 220 ହେବା। ତାର ଅର୍ଥ 10 ଷ୍ଟୁଡେଣ୍ଟ ପ୍ଲସ୍ ଟିଚରର କାଣା ହଉଛେ? ଏଜ୍ ହଉଛେ, ଆମର ବୟସ ହଉଛେ 220। ବୁଝିହେଲା? ତାପରେ ନେକ୍ସଟ କ୍ୱେଶ୍ଚିନ୍ କାଣା ବୋଲୁଛେ ଦେଖ। ନେକ୍ସଟ କହିଛେ ଆମକେ, ଟିଚର ଏଜ୍କେ ଯଦି ବହରେ ଦେମା, ଟିଚର ଏଜ୍କେ ବହରେ ଦେନୁ ବୋଲେ କାଣା ହେଇଯିବା? 10ଟା ଷ୍ଟୁଡେଣ୍ଟ ହେଇଯିବେ। ତ ତାକର ଏଭାରେଜ କାଣା ହେବା ବୋଲଛେ? 2 ବର୍ଷ କମିଯିବା। ତ 10ଟା ଷ୍ଟୁଡେଣ୍ଟ ସବକେ ମିଶାନୁ, ତାକର 10 ଷ୍ଟୁଡେଣ୍ଟ ଏଜ୍କେ ମିଶାନୁ ବାଏ ଡିଭାଇଡ଼ କରମୁ 10 ସଙ୍ଗେ। ତ କେତେ ହେଇଯିବା ତାକର ଏଭାରେଜ ବୋଲି କହିଛେ? 2 ବର୍ଷ କମିଯିବା। ଆଗେ ଥିଲା 20, 2 ବର୍ଷ କମିଗଲା ମାନେ 18। ତ 10 ଷ୍ଟୁଡେଣ୍ଟ ଇକ୍ୱାଲ୍ ଟୁ କେତେ ହେଇଯିବା? 10 ଷ୍ଟୁଡେଣ୍ଟ ଏଜ୍ ଇକ୍ୱାଲ୍ ଟୁ କେତେ ହେବା? ଇ 10ଟା ଗୁଣନ ହେବା 18 ସଙ୍ଗେ, ତ 180 ହେଲା। ତ ଅଲରେଡ଼ି ଆମେ ବହରେ ଦିନୁ ପହଲା କାଣା ହେଇଥିଲା? 10 student plus teacher age equal to 220 ବାହାରିଥିଲା। ଇଟା ଖାଲି 10 ଷ୍ଟୁଡେଣ୍ଟର ଏଜ୍ ବାହାରିଛି କେତେ? 180। ତ ଆମକେ ଟିଚର ଏଜ୍ କାଢ଼ବାର ଅଛେ ବୋଲେ କାଣା, ସେ ଯେନ୍ ପହଲା ବହରେ ଦିନୁ ସେଥିରୁ ଯଦି 180 କାଟିଦେମା ବୋଲେ ବାହାରିଯିବା ଆନ୍ସର ଟିଚର ଏଜ୍। ତ କେତେ ବାହାରିଥିଲା? 220 ଥିଲା। ତ କାଟିଦେମା ବୋଲେ କେତେ ହେବା? 40। ତ 40 ହେବା ଆମର୍ ରାଇଟ୍ ଆନ୍ସର। ତ ଶିକ୍ଷକଙ୍କ ବୟସ ହେଲା 40 ବର୍ଷ। ବୁଝିହେଲା? ତ ନେକ୍ସଟ ଆମେ 2 ନମ୍ବର କ୍ୱେଶ୍ଚିନ୍ ଆମେ ସଲ୍ଭ କର୍ମା। ଠିକ୍ ଅଛେ? କ୍ୱେଶ୍ଚିନ୍ କାଣା ଅଛେ ଦେଖ। କ୍ୱେଶ୍ଚିନ୍ ହେଲା, if 4A equal to 5B equal to C6, then A is to B is to C କେତେ ବୋଲି କହିଛି। ବହୁତ ଇଜି। ତ ଆମେ କାଣା ନେଇଯିମୁ? Let's 4A equal to 5B equal to 6C equal to K ନେଇଗଲୁ, ହେଲା। ତ A equal to କେତେ ହେବା ଜାଣିଛ? A equal to କାଣା ହେଇଯିବା? K by 4। ସେନ୍ତା B equal to କାଣା ହେଇଯିବା? K by 5। ଇ ପାଞ୍ଚଟା ଗୁଣନ ଅଛେ, ଇଆଡ଼କେ ହରଣ ହେବା, ଏନ୍ତା ଇ ଚାରଟା ଗୁଣନ ଅଛେ, K ଇଆଡ଼କେ ଆସଲେ ହରଣ ହେବା କି ନାଇଁ? ସେନ୍ତା। ତ C equal to କେତେ ହେବା? k/6। ହେଲା, ତ ଇଟା ଯଦି ଆମେ ଡିଭାଇଡ଼ କର୍ମା ବା ଆମର୍ ରେସିଓରେ କର୍ମା ବୋଇଲେ କାଣା ହେଇଯିବା? ଏଟା ରେସିଓ ହେଇଗଲା। ସପୋଜ ରେସିଓରେ ଯଦି କରିଦେମା ବୋଇଲେ k k ପହଲା କଟିଯିବା ଦେଖ। ତ ଉପରେ ରହେଲା 1/4, ହେଲା, କାଣା 1/4 ରହେଲା, is to 1/5 is to 1/6 ରହେଲା। ହେଲା, k k ତ କଟିଗଲା। ତ ଆମେ ଯେନ୍ ତଲେ ଥିବା ସେ ସଂଖ୍ୟାର କାଣା କର୍ମା? ଆମେ LCM ନେମା। LCM ବୋଇଲେ ଲସାଗୁ। 4, 5, 6ର ଲସାଗୁ କେତେ ହେସି? ହେଲା, 4 ପଞ୍ଚା 20, 20 ଆର୍ 6ର ଲସାଗୁ କେତେ ହେବା? ଯେନ୍ତା କି ହେଲା, 2 ଦୁଣା 4, 2 ତିରି 6, 6, 6 ଦୁଣା 12, 12 ପଞ୍ଚା 60 ହେସି। ତ 60କେ କାଣା କର୍ମା? ସବକର୍ ସାଙ୍ଗେ ଗୁଣନ କର୍ମା। ତ ଇନ ବି 60 ଗୁଣନ କର୍ମା, ଇନ ବି 60 ଗୁଣନ କଲୁ, ଇନ ବି 60 ଗୁଣନ କଲୁ। ତ କାଣା ହେଇବା ଦେଖ, ଇଟା କଟିଗଲେ 12 ବଚବା, 15 ବଚବା, 15 ହେବା। ତାପରେ ଇଟା 6 ସାଙ୍ଗେ କର୍ମୁ ବୋଇଲେ 15 ହେବା, ଇଟା 6 ଦଶା 60 ହେବା। ହେଲା, ଆର୍ କଟ୍ବା କେନ୍ଟା? ଦେଖ, ଇଟା 12 ସାଙ୍ଗେ କାଟ୍ଲୁ ବୋଇଲେ 15 ହେଲା, ଇଟା 5 ସାଙ୍ଗେ କାଟ୍ଲୁ ବୋଇଲେ କେତେ ହେବା? 12 ହେବା ଇଟା, ହେଲା, ସରି, ଇଟା 12, ଇଟା 10 ହେଲା। ତ ଆମର ଆନ୍ସର୍ ହେଇଯିବା 15 is two 12 is two 10। ତ ଅପସନ୍ ନମ୍ବର କେନ୍ଟା? A ହେଲା ରାଇଟ୍ ଆନ୍ସର୍। ହେଲା, ନେକ୍ସଟ କ୍ୱେଶ୍ଚିନ୍ କାଣା ଅଛେ ଦେଖମା। ନେକ୍ସଟ କ୍ୱେଶ୍ଚିନ୍ ଅଛେ ଆମର, ନେକ୍ସଟ କ୍ୱେଶ୍ଚିନ୍ ହଉଛେ ବିଜନେସ୍ର ଅଛେ, ହେଲା, ବିଜନେସ୍ର। କାଁ ବୋଲି କହିଛେ ଦେଖ, A start a business with an investment of 2500 and 7 months later B join with A as a partner. After a year, the profit are divided into the ratio of 3:4. How much did B contribute? ତ କାଣା, ଗୋଟେ ବିଜନେସ୍ ଗୋଟେ ଷ୍ଟାର୍ଟ କଲେ, କିଏ ଷ୍ଟାର୍ଟ କଲା ବୋଲି କହିଛେ? A start କଲା। କେତେ ଟଙ୍କା ଇନଭେଷ୍ଟ କରିକରି? ଇନଭେଷ୍ଟ କଲେ ତ ଗୋଟେ ବିଜନେସଟା ଷ୍ଟାର୍ଟ ହେସି ଜାନିଛୁଁ। ତ ପହଲା ସେ ଷ୍ଟାର୍ଟ କଲା କେତେ? A start କଲା। ଓକେ, କେତେ ଟଙ୍କା ଦେଇକରି ସେ ଷ୍ଟାର୍ଟ କଲା? ଆମର 2500 ହେଲା। ତାପରେ 7 ମନ୍ଥ ଲେଟର, 7 ମାସ ପରେ, 7 ମାସ ପରେ ତାପରେ କିଏ ଜଏନ୍ କଲା ବୋଲଛେ? B, partner ହିସାବେ ସେ ଜଏନ୍ କଲା। କିଏ? B। Okay, ତ ଲାଷ୍ଟ ଆମେ ଗୋଟେ ବର୍ଷକେ ହିସାବ କରସୁଁ ଜାନିଛୁଁ, ତାର ପ୍ରଫିଟ୍ ହଉ କି ଲସ୍ ହଉ, ଲାଷ୍ଟ 12 ମାସ ଯେନ୍ତା ହେସି, ତାପରେ ଆମେ ହିସାବ କରସୁଁ। ତ 7 ମାସ ପରେ ସେ ଜଏନ୍ କଲା ବେଲେ ଆର୍ କେତେ ମାସ ସେ ପାର୍ଟନର ହିସାବେ ସେ କାମ କରିଥିବା? 7 ମାସ ପରେ ବୋଲେ ଆର୍ 5 ମାସ, 7 5 12, ତ ଆର୍ କାଣା 5 ମାସ ଲାଗି ସେ ଇନଭେଷ୍ଟ କଲା, ତାର ଅର୍ଥ ବୁଝିହେଲା? ତ ଇ ତ ପହଲା ଆମର A ଯେନ୍ ଥିବା, ସେ ତ 12 ମାସ ଲାଗି ହେଟା କରିଥିବା, ବୁଝିହେଲା? 12 ମାସ ଲାଗି ସେ ଇନଭେଷ୍ଟ କରିଛେ। ତାପରେ B ଯେନ୍ ଅଛେ, ସେ Bଟା ହଉଛେ 5 ମାସ ଲାଗି ଇନଭେଷ୍ଟ କରିଛେ। କେତେ ଇନଭେଷ୍ଟ କରିଛେ ଯେ ଆମେ ନାଇଁ ଜାନବା। ସପୋଜ ମନେକର X invest କରିଛେ, କେତେ ମାସ ଲାଗି ସେ? ଆମର 5 ମାସ। ଓକେ, ତାର ଗୁଣନ କରବ, ଇନଭେଷ୍ଟମେଣ୍ଟ ସମୟ ଗୁଣନ କଲେ ହେବା। ତାପରେ ଆମକେ ଦେଇଛେ ତାକର ସେ ଯେନ୍ ପ୍ରଫିଟ୍ ହେଲା, ସେ ପ୍ରଫିଟ୍ରେ କେନ୍ତା ରେସିଓରେ ଭାଗ କରମୁ ବୋଲଛେ? 3:4। ଅର୍ଥାତ୍ Aର ରେସିଓ ହଉଛେ 3 ଆର୍ Bର ରେସିଓ ହେଲା 4। ବୁଝିହେଲା? ତ ଇଟାକେ ଯଦି ଆମେ କର୍ମା, କେନ୍ତା କର୍ମା ଦେଖମା, 2500 ଦେଖ ହେଲା, 2500 ଇଣ୍ଟୁ 12 ବାଏ ଆମର ତାକର ଇନଭେଷ୍ଟମେଣ୍ଟ Bର କାଣା X ନେମୁ, କେତେ ମାସ ଲାଗି? 5 ମାସ ଲାଗି। ତାକର ରେସିଓ କେତେ ହେଇଛେ? 3:4 ହେଇଛେ। ତ କାଟା ଛାଟା କରି ପାରମା କେନି? 5 ଥି କଟବା ଦେଖ, 5 ପଞ୍ଚା 25, ଦୁଇଟା ଜିରୋକେ ଦୁଇଟା ଜିରୋ। 3 ଥି କଟବା କେନି? 3 ଚାଉ 12। କେତେ? 3 ଚାଉ 12। ତାପରେ X ଏଟା ଗୁଣନ କରମୁ ବୋଲେ ଏନ୍ତା 1 ଅଛେ, X ଏକେ X। ଇନ 4 ଅଛେ, 4 ଚାଉ 16, 16 ପଞ୍ଚା କେତେ ହେବା? କେତେ ହେବା? 16 ପଞ୍ଚା ହେଇଯିବା ଆମର, ଦେଖ, ଇଟା 500 ଅଛେ ବା ଇଟା ପହଲା ଗୁଣନ କରିଦେ, ହେଲା, 4 ପଞ୍ଚା 20, ଦୁଇଟା ଜିରୋକୁ ଦୁଇଟା ଜିରୋ। ଇଟା ଗୋଟେ ଗୁଣନ ଅଛେ, ଗୁଣନ ହେବା, ହରଣ ଅଛେ, ଇଆଡ଼େ ଗଲେ ଗୁଣନ ହେବା କି ନି? ତ ଗୁଣନ କର, ତ 4 ଦୁଣେ 8। ତ ଆମର ରାଇଟ୍ ହେବା 8000। ତ Bଟା କାଣା 8000ଟା ଇନଭେଷ୍ଟ କରିଥିଲା। ତ ରାଇଟ୍ ଆନ୍ସର୍ ହେଲା ଆମର B, 8000। ବୁଝିହେଲା? ତାପରେ ନେକ୍ସଟ ଆମେ କ୍ୱେଶ୍ଚିନ୍ କର୍ମା 4 ନମ୍ବର କ୍ୱେଶ୍ଚିନ୍। 4 ନମ୍ବର କ୍ୱେଶ୍ଚିନ୍ ବହୁତ ଇଜି ଅଛେ, ଦେଖ, ଦେଖ କାଣା ଅଛେ ଯେ। ଦେଖ, କାଣା ବୋଲଛେ, A watch is sold for Rs 770 at loss of 30%. For how much should it be sold to gain 20%? ତ ଗୋଟେ ଘଡ଼ି ଅଛେ, ସେଟାକେ ବିକାଗଲା କେତେ? 770 ଟଙ୍କାରେ, କିନ୍ତୁ ଲସ୍ରେ ବିକଲା ବୋଲଛେ। କେତେ ଟଙ୍କା, କେତେ ପରସେଣ୍ଟ? 30%। ତ how much should it be sold to gain 20%? ତ ସେ କେତେ ଟଙ୍କାରେ ବିକିଥିଲେ 20 ଟଙ୍କା ଲାଭ ମିଲିଥିତା ବୋଲି କହୁଛେ। ଜାଣିଛୁ ଆମେ 100% ବେଲେ କାଣା, ସେଟା CP ଧରସୁଁ, ବୁଝିହେଲା? ଆର୍ ଯେନ୍ଟା ଲସ୍ ହେଇଥିବା ବେଲେ ଆମେ ସେ 100ରୁ କାଟସୁଁ, ସେଟା ତାର SP ହେବା। ଆର୍ ଯେନ୍ଟା ଗେନ୍ ହେଇଥିବା ବେଲେ, ଲାଭ ହେଇଥିଲା ବେଲେ ସେ CP ଯେନ୍ ଥିବା 100ରୁ ସେଟା ପ୍ଲସ୍ କରସୁଁ। ତ ଦେଖ, ଆମେ ମନେ କର ଇ ଜାଗାରେ କାଣା ଦେଇଛେ? SP ଦେଇଛେ। ଆମେ କେତେ ବିକିଛୁଁ? SP ବେଲେ ସେଲିଂ ପ୍ରାଇସ୍, CP ବେଲେ କଷ୍ଟ ପ୍ରାଇସ୍। ତ କେତେରେ ବିକିଛୁଁ ବୋଲଛେ? 770। ଓକେ। ତ ଲସ୍ କେତେ ହଉଛେ? 30। 30 ବେଲେ କାଣା, ଆମେ CP କେତେ ପରସେଣ୍ଟ ନେସୁଁ? 100% ନେସୁଁ। ତ ଲସ୍ 30% ବେଲେ କାଣା ହେଇଯିବା? 70%। ତ 70% ଇକ୍ୱାଲ୍ ଟୁ କେତେ ଦେଇଛେ ଆମକେ? 770 ଦେଇଛେ। ଓକେ, 70% ଇକ୍ୱାଲ୍ ଟୁ ଆମକେ 770। ତ ଗେନ୍ ହେବା ବୋଲି କହୁଛେ। ତ ଗେନ୍ ବେଲେ କାଣା ଆମେ ଜାଣିଛୁଁ? ଗେନ୍ ବେଲେ ହଉଛେ 20% ଗେନ୍ ବୋଲଛେ। ବେଲେ କାଣା, 100ରୁ 20 ମିଶେଇ ଦେମା। ଲସ୍ ହେଇଥିଲେ ମାଇନସ୍ କରସୁଁ ଆରୁ ଲାଭ ହେଇଥିଲେ ପ୍ଲସ୍ କରସୁଁ। ତ 100ରୁ 20 ମିଶେଇ ଦେଲେ 120। ତ 120କେ କେତେ ହେବା ବୋଲି କହୁଛେ। ତ ବହୁତ ଇଜି, 770କେ 770 ବାଇ 70 ଇଣ୍ଟୁ 120। ହେଲା, କାଟା ଛାଟା କର୍ମା, 0 0 କଟିଗଲା, 11 ସତା 77। ତ 11କେ 12 ସଙ୍ଗେ ଗୁଣନ କଲେ କେତେ ହେବା? 12, 12, 2, 3, 1। ଇଆଡ଼କେ ଲାଷ୍ଟକେ 0କୁ ଲାଷ୍ଟକେ 0। ତ 1320 ହେବା ଆମର ରାଇଟ୍ ଆନ୍ସର୍। କାଣା ହେଇଯିବା? 1320 ହେଲା ଆମର। ଦେଖ, ଇହାଦେ ରାଇଟ୍ ଆନ୍ସର୍ ହଉଛେ 1320 ହଉଛେ ରାଇଟ୍ ଆନ୍ସର୍। ବୁଝିହେଲା? ତ ନେକ୍ସଟ ନମ୍ବର ଆମେ କର୍ମା, ହେଲା। ନେକ୍ସଟ ନମ୍ବର କରୁଁ, 4 ନମ୍ବର ଗଲା, 5 ନମ୍ବର। ତ 5 ନମ୍ବର ବି ବହୁତ ଇଜି ହେ। 5 ନମ୍ବର କାଣା ଅଛେ ଦେଖ, ଦେଖ। A can finish a work in 18 days. B is twice as efficiency as A. If their work together, in how many days the work will be complete? ତ ଗୋଟେ କାଣା, A ଗୋଟେ କାମକେ 18 ଦିନେ ଫିନିଶ୍ କରସି। କାଣା? A ଗୋଟେ କାମକେ କେତେ ଦିନେ ସରସି ବୋଲଛେ? 28 ଡେଜ୍। ଓକେ। ତ B ବି ଗୋଟେ କାମ କରସି ବୋଲଛେ, ସେଟା କେତେ ଦିନେ କାମ ସରାସି ଯେ ନି କହେବା, ତାର ଏଫିସିଏନ୍ସି ଦେଇଛେ। ଏଫିସିଏନ୍ସି କାଣା ବୋଲିଛେ? ଏଫିସିଏନ୍ସି ଦେଖ, ଇ ଲଗେ ଲଗେ ଏଫିସିଏନ୍ସି ହେଲା। ଏଫିସିଏନ୍ସି କାଣା ଦେଇଛେ? B is twice as efficiency A. A ଯେତେ କରସି, ତାର ଏଫିସିଏନ୍ସିର ଦୁଇ ଗୁଣା B କରସି ବୋଲଛେ। ବୋଲେ A ଯଦି 1 କଲା ବେଲେ B କେତେ କରବା ବୋଲଛେ? 2। ଓକେ, ହେଲା। ତ if they work together, in how many days the work will be complete? ଯଦି ଦୁଇ ଜଣ A ଆର୍ B ମିଶିକରି ଯଦି କାମ କରବେ, ତ କେତେ ଦିନେ କାମ ସରାବେ? ତ ବହୁତ ଇଜି। ଦେଖ, ଏଟା 18, ଇ ଦୁଇ ଜଣ, ଇ ଯେନ୍ B ର ଆମେ ଡେଟ୍ ନି ଦେବା, ମନେକର ଏଟାକେ ଧରିଥିତୁ ବେଲେ କାଣା, ଇ ଦୁଇ ଜଣ ଲସାଗୁ କରିଥିତୁ, ଆର୍ ବହରିଥିତୁ, ତାର ଏଫିସିଏନ୍ସି ଆମେ ଡିଭାଇଡ୍ କରିଥିତୁ। ତ ଅଲରେଡ଼ି ଏଫିସିଏନ୍ସି ଦେଇ ଦେଇଛେ, ତ କାଣା ହେଇଯିବା? ତାର ହେଇଯିବା ଦେଖ, 18 ଏକେ 18 ହେଇଥିବା, ଇ ଲଗେ ତାର କେତେ କଲେ ତାର ହେବା? 9 ଦୁଣେ 18, 9 ହେଇପାରବା କି ନି? 9 ଦୁଣେ ତାର ଦେଖ, LCM ହେଲା ଆମର 18, 18 ହେଲା କି ନି? 18କେ ଦେଖ, 18 ଏକେ 18 ହେଲା, 9 ଦୁଣେ 18 ହେଇପାରୁଛେ କି ନି? ତାର ଅର୍ଥ B କେତେ ଦିନେ କରିପାରବା? 9 ଦିନେ କରିପାରବା। ତ ଆନ୍ସର୍ ହେଲା ଆମର, ରାଇଟ୍ ଆନ୍ସର୍ ହେଲା B। ବହୁତ ଇଜି। ସେନ୍ତା ନେକ୍ସଟ ନମ୍ବର ଆମେ 6 ନମ୍ବର ନେଇ କରି କରି, ବାସ୍ ଏତ୍କି ଛଅଟା ନମ୍ବର ତ କରି ଦେଖୁଁ। ଛଅଟା ନମ୍ବର ଆଜି କରୁଁ, ହେଲା। ଠିକ୍ ଅଛେ, ଆପଣ ଯଦି ଭିଡ଼ିଓଟି ଭଲ୍ ଲାଗୁଛେ ବୋଲେ like, share, comment and YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।